ଆଉ କେନ୍ତା ସବୁ ଚାଲିଛେ ଘରେ? ସବୁ ଠିକ୍, କାମ ଧାମ ସବୁ ଠିକ୍ ଚାଲିଛେ। ଆଉ ଆମରଟା ବି ଚାଲିଛେ ସବୁ। ମଜା ମଜାନୁ ଖାଲି ଟିକେ ଲକଡାଉନ ଲାଗି ବୋଲି ଟିକେ ପ୍ରୋବ୍ଲେମ ହଉଛେ। ହଁ। ବାକି ଠିକ୍ ଅଛେ। ସବୁ ଓକେ। କାଣା, କାଣା? କେନ୍ ଫୁଟିଆ? କେନ୍ ଫୁଟିଆ? ଆଉ ଭାଇମାନେ, ଭଲ୍? ହେଁ? ହଁ, ଭଲ୍। କାଣା ଚାଲିଛେ? କ୍ଲାସ୍ ଚାଲିଛେ? ନାଇଁ, ବସିଥିଲୁ ଗୁଟେ, ଏନ୍ତା ଗୁଟେ ବସିଥିଲୁ ଆଉ। କ୍ଲାସ୍ ତ ଚାଲୁଛେ। ଚାଲବା, ଏନ୍ତା ଟିକେ ବସିନେଲୁ ଆଉ। ଯେ, କେନ୍ତା, କେନ୍ତା? କେନ୍ତି ଯାଉଥିଲ କାଜି? ଆମେ ଯାଉଥିଲି ବୋ, ହାଡା ଟିକେ ମୋର କାମ ଟିକେ ଅଛେ ଅବଶ୍ୟ, ବାକି ତମକୁ ମାନଙ୍କୁ ଦେଖିଲି ଟିକେ ମୋର ସାଙ୍ଗ ମାନେ ଉପରେ ବୋ। କାଇଁ ସାଙ୍ଗ ଯା, କେନ୍ ଯିମି ବୁଲୁଥିଲୁ? କିଏ ଗୁଟେ ଡାକୁଥିଲା ତୋତେ ବୋ, ସେ ଡାକୁଥିଲା। କାଁ ନା କିଏ ତା ନା? ସୁଶାନ୍ତ। ହଁ, ଡାକୁଥିଲା, ଡାକୁଥିଲା। ଡାକୁଥିଲା, ଯିମି ଯେ। ଟିକେ ଅଛେ ତ କାମ ଟିକେ। ଟିକେ ଶୁନ ତ। ଆରେ, ଆରେ, ଆରେ। ମୁଇଁ ଏକଟେ ଆସି ବୋ। ଏକଟେ। ଯା, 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 ର, ଟିକେ ଧର। ମତେ ଦେଖିକିରି ମୁତା ଲାଗିଗଲା। ଆଉଛେ ମୁଇଁ। ଏ, ମୁତି ଟିକେ ଆଉଛେ। ଆଉଛେ। ଯା ତ, ସେଟା ଟାଇମ୍। ହଁ, ପରେ। ଗ୍ଲାସ୍ ଗ୍ଲିସ୍ ବି ନାଇଁ ନ, କାଁ କରମା? ନାଇଁ ନ ଗ୍ଲାସ୍। ନାଇଁ ନ ପରେ ଗ୍ଲାସ୍, କାଁ କରମା? ର, ମୁଇଁ ଟିକେ ଦେଖି ଦୁଚେଁ, ର। ଏ ତ ଗ୍ଲାସ୍ ନାଇଁ ନ। ର, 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 ଟିକେ ର। ଏ, ହେଇଯିବା, ଯା, ର। ପଲାଲା କେନ୍ତି? ଓ, ଦେଖ ତ, କହିଲି ଗ୍ଲାସ୍ ନାଇଁ ନ ବୋଲି ଖୁଜି ଯାଇଛେ ଗ୍ଲାସ୍। ଗ୍ଲାସ୍ ଖୁଜି ଯାଇଛେ କି? ଦେଖିଦେଲା କି ଏନ୍ତା ପଲେଇ ଆଲା ପରେ। ଆରେ ଶଳା ଯା, ନି ବୁଝି ନା। ଟିକେ। ହଁ, ଦେ, ଦେ, ପାଇଗଲି। କାହାର ଏଠାଟା ଉଣି ଆନଲୁ ଗୋ? ଠା ଗ୍ଲାସ୍ ଦେବା କାଟା। ହଁ, ଠା ନୁହେଁ, ସେ ବୋ। ଆବ ତ ପୁରା, କାହାର କାଟା ପଡି ଆରେ, ପୁରା ସଫା ଦିଶୁଛେ, ଦେଖ। ଆବ ଇନୁ ଆର୍ ପାର୍ ଦିଶୁଛେ ପରେ ବୋ। ଭାରତର ନକ୍ସା ପାଇ ବୁଦ୍ଧି। 7 ଦିନର ବାସିଟା ଦିଶୁଛେ ବୋ। ଯେ ଟିକେ ହେଇଯାଉ ଟିକେ। ନେବୁ ଟିକେ। ଏଇ ଟିକେ ଦେ। ତୁଇ ତ ସବୁବେଲେ ଫୁକିଆ ପିଇସୁ ବୋ, ତୁଇ ତ କେଭେ କାହାକେ ନାଇଁ ପିଅଉ ବୋ। ହଁ ବୋ, ଦେଖ, ମୋର୍ ଜନମଦିନ ଆଉଛେ। କେତେ ପିଇବ କହ? କେବେ ବୋ? ତୁଇ ହେନ୍ତା କହିଥିଲୁ ବୋ, ଆରେ ଥର ତୋର ଜନମଦିନ କେ ପିଆମି ବୋଲିଥିଲୁ, ଜନମଦିନ ଦିନ ଫୋନ୍ ବି ନାଇଁ। ସେଟା କଥାଟା ଗଲା ବର୍ଷ ମୋର୍ ଜନମଦିନ ଥିଲା, ଇ ବର୍ଷ ଜନମଦିନ ଆସୁ। ତୁଇ ସବୁବେଲେ ହେନ୍ତା ଚେଷ୍ଟ ମାର ବୋ। ପି ଦେ ଆଉ। I love you, I love you. I love you too. ରଖି, ତାପରେ ତୋର I love you ମାଫି ପିଉଛୁ ଆଉ। ଭାଇ, କାଁ ବ୍ରାଣ୍ଡ ହେ ବୋ? ବ୍ଲେଣ୍ଡର ସ୍ପ୍ରାଇଟ୍। ବ୍ଲେଣ୍ଡର ସ୍ପ୍ରାଇଟ୍ ହେ ପରା ବୋ। ଚାଖନା ଚୁବନି ନା ରଖି। କେନ୍ତା ହଉଛି? ଇ ଶଳା ସେ କାମ ମାନେ କଞ୍ଜୁସି ଲେଖା କରୁଛେ ବୋ। ମୋର୍ ଲେଖା କରତ କେନେ ଯିବ ଶଳା, ଚାଖନା 3 କେଜି ମାଂସ ରାନ୍ଧବାର କଥା ବୁଝିଲ? ତୁଇ 3 କେଜି। ଆଉ ତୁଇ 2.5 କେଜି। ମାଫି ତ ଖାଇଲୁ ନ, ଫିର 3 କେଜି ବୋଲୁଛୁ ବୋ। ଆବୋ, ମାଫି ଖିଆ ଲୋକର କାଣା ଷ୍ଟାଣ୍ଡାର୍ଡ ନାଇଁ ନ? ଆଦେ, ଆଦେ, ଶୁନ। ମୋର୍ ଘରେ ଗୁଟେ ଆସିକିରି ପଡ଼ିଛେ ବୋ। 1.5 ମାସ ହେଲାନ। ହେଁ? 1.5 ମାସ ହେଲାନ, ମୋର୍ ଘରର୍ 15 କେଜି ଚାଉଲ ଖେଲାନ, ମୁଇଁ ତାହେ କାଣା କହୁଛେଁ? ନେ ଟିକେ ପିଇ ଦେବୋ, କେତେ କଥା କହୁଛୁ କି? ବେଲେ ଦେଖ, ମୁଇଁ ସେଟା କିଛି କହୁଛେଁ। ମତେ ମୋର୍ ସେ ଘରର୍ 3 କେଜି ଚାଉଲ, 5 କେଜି ଚାଉଲ ଖାଇଦେଲାନ। ହେଁ? ଠିକ୍ କହୁଛୁ। ହେଁ, ମୋର୍ ସାଙ୍ଗ ଗୁଟେ ଏନ୍ତା ଅଛେ, ଯେଭେ ପି ବସ ପଲେଇ ଆଇବା ଶଲା। ହଁ। ପିଇ ଦେବା ପୁରା। ଶଲା ପଇସା ଦେ ବୋଲେ ପଇସା। କେନ୍ ନା କି, କେନ୍ ନା କି? ଏ ପରା ସୁରଜ। ହେନ୍ତା, ହେଲା। ପଇସା। ଆମର ହେନ୍ତା କରସନ୍ ବୋ। ସବୁ ନୁ ଏବେ ଖାଲି ହେନ୍ତା ପିଇ ଦେମା, ପିଇ ଦେମା ବୋଲୁଥିବେ ଆଉ। ଠିକ୍ କହୁଛୁ। ଯେବେ ପି ବସମା, ପଇସା ବାହାର କର, କଲେ ବାହାର କର। ଶଲା ଆଇବା, ପିଇ ଦେବା, ଭାଗି ଦେବା। ପିଇ ଦେବା, ଛେନୁ ଛେନୁ ବୋଲା, କେନ୍ ଆଡ଼େ ଥିସି ଯେ ରେ ବାବୁ, ସେ ପିଇଲା ବେଲେ ପହଞ୍ଚିସି। ହଁ। ଆବ କୁକୁର ମାନେ ହେନ୍ତା ଲୋକ କେବେ ମଦ ନା ଦବ, ବୁଝିଲ? କୁକୁର ଆସା। ହଉ, ଠିକ୍ ଅଛେ, ମୁଇଁ ଯାଏସି ଟିକେ, ମୋର୍ କାମ ଟିକେ ହଉଛେ, ହେଲା? ଯା। ଆଉ ଯା। ଯା। ଯା ରେ ବୁଆ, ଯା। ମିଳିଗଲା, ଭାଗଲା। ଯେଭେ ବାଟି। 3 ଟଙ୍କାର ପଡ଼ଲା ରେ, ପାନି ମିଶା। ତୋତେ ଟିକେ ଜହ ଦେଲୁ କାଁ ବୋ? ବଡ଼ ମତୁଆଲ ନା ବୋ। ଜହ ନେଲେ ଟିକେ ଟିକେ। ଆଜ୍। ଟିକେ। ଆଜ୍ ଯେନ୍ ଅଛେ ଯେ ନି ଭୂଷଣର ମାଲିକ। ହାତାକେ ଦେଇକରି ଅଛେ ବୋ, ତୁଇ କାଣା ଢୋକ ଢୋକ ପିଇ ଦଉଛୁ ବେ? ଶୁନ୍। ହଁ, କହ। ଭୂଷଣର ମାଲିକ କେ। ହଁ। ଖଡ଼ା ଖଡ଼ା ପିଟମି। ଖଡ଼ା ଖଡ଼ା ପିଟବୁ? ଖଡ଼ା ଖଡ଼ା। ବୁଝିଲୁ? ହଁ। ହେଲା? ମୋର୍ ସାଙ୍ଗଟା ଖଟଉଛେ ବୋ ସେ। ଆଚ୍ଛା। ଖଟାଲା ମନା ନାଇଁ। ଦରମା କାଣା ଟାଇମ୍ ଥି ନାଇଁ ଦେବା? ତାର୍ ବୁଆ ଦେବା। ତୁଇ କେନ୍ତା କରି ଗଲେ ହେତିକେ ପିଟବୁ ବୋ? ତାର୍ ଘରକେ ଯିବୁ? ଘର ଦୁଆର ନାଇଁ ଲାଗି ରେ ଭାୟା। ଆଉ? ମାଲିକ ହେ ତ। ହଁ, ହେ ତାର୍ ହେ ଅଫିସ ନିକେ ଆବା ତ, କେଭେ ତ। ହଁ, ହଁ, ଆବା। ଗେଟ୍ ବାଟା ଜୁଗିଥିମି। ଆଚ୍ଛା। ଆବା ଏତଲେ ଏନ୍ତା କାଇ ମେରା ହରେ ଧରିକି ଦୟା, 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 ଦୟା ଦେଇଦିମି ଇଞ୍ଜୁନି। ହଁ। ଆଦିତ୍ୟ ବିର୍ଲା ଯେନ୍ ଅଛେ, ହବ, ଆମର୍ ମହାନଦୀର୍ ପାଏନ୍ ଟିକେ ନେଇ ଯାଉଛେ, ବୁଝିଲୁ କି ନି? ଆଚ୍ଛା। ର ଟିକେ ର, ଏ ମୁଇଁ ପିଇ ନା କେଁ ରେ? ପିଇ ଦେ, ପିଇ ଦେ, ଟିକେ ପିଇ ଦେ। କହ। ଆଦିତ୍ୟ ବିର୍ଲାଟା। ଆମର୍ ମହାନଦୀର୍ ପାଏନ୍ ଟିକ ସବୁ ଶୁଷି ନେଇଗଲାନ। ଲାଇନ୍ ବିଲ୍ ଆବାର୍ ନି, ତୁଇ ବୁଝଉଛୁ 500 ଲେଖା ମାସକ? ହଁ। ଲାଇନ୍ ବିଲ୍ ବୁଝଉଛୁ ତ? 750 ଦେସି ବୋ। 750 ଦଉଛୁ, ହେଥିର୍ ଲାଇନ୍ଟା ସେ ପାଉଛେ। ହଁ। ହେତାକେ ବି ପିଟମି। ବୁଝଲୁ କି ନି? ତୁଇ ଶଙ୍କୁ ପିଟବୁ? ଧୁଇ ଦେମି। ତୁଇ ତାର୍ ମାନେ କାହାକେ ନାଇଁ ଡରୁ? କେନ୍ତା ମୁଇଁ, ମତେ ତୁଇ ନାଇଁ ଚିହ୍ନି। ଆଚ୍ଛା। ତୁଇ ମତେ ଚିହ୍ନିଛୁ କି ନି କହ ତ? ଚିହ୍ନି ଯାଇଛେ, ତୁଇ ଶଙ୍କୁ ଡରସୁ, ତୁଇ ଡରେଇ ଦେବୁ ଶଙ୍କୁ? ମୁଇଁ ସମସ୍ତଙ୍କୁ ଡରେଇ ଦେମି, ମତେ ଚିନ୍ତା ନାଇଁ, ବୁଝଲୁ କି ନି? କାହାକେ ନାଇଁ ଡରୁ? ଇ ଶଳା ମ୍ୟୁନିସିପାଲ ବାଲେ ଯେନ୍ ଅଛନ୍, ଶଳା ଏଡ଼କି ବଡ଼ କରୋନା ଭାଇରସଟେ ଫେଲି ଗଲା। ଆଚ୍ଛା। ଜାଗା ଜାଗା ଯାଇକି ଟିକେ ସେଟା ଝିଟତେ କି ନି? କାଁ ବସନ୍ ସେଟାକେ? ସେ ବୋ, ସେ ଯେନ୍ ହାତ୍ ଯେନ୍ ଧୁଇସନ୍ ବୋ, ସାନିଟାଇଜର। ହଁ, ହଁ, ହଁ। ବୁଝଲୁ? ନାଇଜର, ନାଇଜର। ହଁ, ହେଟାକେ ନେଇକରି ଜାଗା ଝିଟତେ କି ନି? ହେଟା କାମ୍ ନାଇଁ, ଧାମ୍ ନାଇଁ, ପୁହେ ଦରମା ନଉଛନ୍ ନା ଫଟୋ ଉଠାଉଛନ୍, ବୁଝଲୁ? ଆଚ୍ଛା। ହଁ, ତାକୁ ବି ଦେମି। ପିଟବୁ? ହଁ, ତାକୁ ବି ଦେମି। ସମସ୍ତଙ୍କୁ ଦେମି, ବୁଝଲୁ କି ନି? କାକେ ନାଇଁ ଡରୁ। ହଁ, ଯେ ଶୁନ୍, ମୋର୍ ଆଡ଼େ ଶୁନ୍। ହଁ। ତୋର୍ ଦଦା ଆଉଛେ। ତୋର୍ ଦଦା। ହଁ, ତାକେ ବି ଦେଇଦେମି। କଥା ବୁଝି ପାରବୁ? ଏଡ଼େ ବାଡ଼ି ଧରିକିରି ଆଉଛେ, ଏନ୍ ହିସାବେ କୁଟବା ନାଇଁ, ଦେଖ ତୋର୍ ଦଦା ପଲା। ପଲା, ପଲା ଜଲଦି। ତୁଇ ତ ଜହ ପିଇଦେଲୁ ବୋ। ମୁଇଁ ଜହ ପିଇଛେଁ? ହେ ବୋ, ତତେ ଜହ ନିଶା ହେଇଛେ ଦେଖ। ହେଇଥିବା, କହୁଛୁ ବେଲେ ହେଇଥିବା ବୋ। ଆଉ ଏ, ଅଟକୁ ତ, ଅଟକୁ ତ, ଅଟକୁ ତ, ଅଟକୁ ତ। କାଁ ହେଲା, କାଁ ହେଲା, କାଁ ହେଲା? କାଁ ନା ତୋର୍ ନା? ହେ, ମୋର୍ ନା ବସନ୍ତ। ବସନ୍ତ ତୋର୍ ନା କେ ଦେଲା ବେ? ମୋର୍ ବୁଆ ଦେଲା। ତୋର୍ ବୁଆ କାଁ ତୋର୍ ନା ଦେବା? ମୋର୍ ବୁଆ କାଁ ଦେବା? ଏ, ତୋର୍ ବୁଆ ତୋର୍ ନା କାଁ ଦେବା? ବୋ ଦେଇଥିବା, ଯୋଉ ଆମେ ଯିମା ଆମର। ତୋର୍ ବୁଆ ତୋର୍ ନା କାଁ ଦେବା ବେ, ଏ, କହ ନ। ତୋର୍ ବୁଆ ତୋର୍ ନା କାଁ ଦେବା? କାଁ ହେଲା କି? କହ ତ। ଏ ବୋ, ଚାଲ୍ ବୋ, ତୁଇ ଶଙ୍କର ନୁ ଲାଗସୁ ବୋ। ନାଇଁ ବୋ, ତାର୍ ବୁଆ ତାର୍ ନା ବସନ୍ତ କାଁ ଦେବା କହ ତ? ଦେବା ଦେଇଥିବା, ତାର୍ ମନ୍ ଲାଗିଥିବା। ତୋର୍ ବୁଆ ତୋର୍, ତୁଇ କାଁ ବୋଲଛୁ? ତୁଇ କାଁ ବୋଲଛୁ? କହ ନା ଖାଲି। କହ ନା। କାଁ ହେଲା? ତୁଇ କହ ନା। ଏ ବୁଝା। ତୁଇ ଧରି, ତୁଇ ମୁଡ଼ିଆଟେ ମାର, ତୁଇ କାଁ ବୋଲଛୁ? ତୁଇ ବତା ତ, ତୁଇ ବତା ମତେ। ତୁଇ ବତା ତ। ମୁଇଁ ମାରବୁ ତୁଇ। ତୁଇ ମାରବୁ ଦେଖ। ଏ, ମତେ ମାରବୁ ଦେଖ ତୁଇ। ଏ, ତୁଇ କାଁ ଅଟକଉଛୁ? ଆବୋ ଦେଖ, ମୋର୍ ଜେନା ନୁହେଁ ଦେଖେଇ ନି, ଖୁଲବି ସାର୍ଟ ଦେଖବୁ। ଚାଲ୍ ପିଟବୁ ତୁଇ ଖୁଲି। ମୋର୍ ସାର୍ଟ ନୁହେଁ ଖୁଲା ତୁଇ, ବୁଝଲୁ କି ନି? ନାଟକ କରୁଛେ ନି ଏଟା ଗୁଟେ। ଶଳା ତୋର୍ ବୁଆ ନା ବସନ୍ତ ଦେଇ ଦଉଛେ। ହଁ? ଦେଇ ଦେଇଥିବା ବୋ। କାଁ ହେଲା ତ ବାବୁ ତୋର୍ ବୁଆ ନା? ହଁ, କାଁ ତୋର୍ ବୁଆ ନା ଯିବା? କିଛି ନାଇଁ ହୁଏ ବୋ। ମୁଇଁ ନାଇଁ ଜାନେ, ରହ, ଇଆଡ଼େ, ଇଆଡ଼େ। ଇଆଡ଼େ, ତୁ ଇଆଡ଼େ, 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 ଇଆଡ଼େ। ଇଆଡ଼େ ଶୁଣା ବୋ, ଇଆଡ଼େ ଆ ତୁଇ। କାଲକେ ପିଟବା। ଶଳା ଧର, ଏ ମତେ ଧରି ନା ଭାଇ। ଏ ମତେ ପିଟବି। ବୁଝା, ବୁଝା, କାଣା କହୁଛେ? ପିଛେ ଲୋକ ଦେଖି ହଉଛେ କାଁ? ହଁ, ବୁଝା ତ। ଏ ତ ମୁଇଁ ତତେ ପିଟବି କାଁ ବୋ? ମାଡ଼ବୁ କାଁ? ହଁ। ନାଇଁ, ଦାଦା, ଜୁହାର, ତୁଇ ଡରୁଛୁ କି? ଯା, ନେଇ କରି ଯା, ଘରକେ ନେଇ କରି ଯା। ମୋର ଦାଦା, ଏ ଦାଦା, ବସନ୍ତ ଦାଦା, ଜୁହାର ଦାଦା। ଖରାପ ନାଇଁ ଭାବ ଦାଦା, ଯାଉଛୁ। ମୋର୍ ନୁ ମାଡ଼ ହବା, ଦେଖଲୁ କେନ୍ତା ଡରଲା ଯେ ଦେଖଲୁ। ଦେଖ, ଦେଖ, କେନ୍ତା ଡରଲା, ଦେଖ, ଡରା ପଡ଼ିଗଲା, ଦେଖ। ଏଟା ଏଇନେ କେତେ ହେଇଛେ? ଏ, ତୋରା କେ। ଭାଇମାନେ, ତମକୁ ତମର ମଦର କସମ, ତମର ବ୍ରାଣ୍ଡିର କସମ, ଚ୍ୟାନେଲକେ ସବସ୍କ୍ରାଇବ କରବ, ନା ହେଲେ ମହା ଅଡ଼ୁଆ ହେବା। ଆମର ମଦୁଆ ସମାଜ ମାନଙ୍କର ଲାଗି ଗୁଟେ କରା ହଉଛେ, ସବସ୍କ୍ରାଇବ କରବ, ଆଗକେ ବି ଆହୁରି ଭଲ୍ ଭଲ୍ ଭିଡ଼ିଓ ମାନେ ମିଲବା। ଧନ୍ୟବାଦ। ନମସ୍କାର, ସମ୍ବଲପୁର ଟିଭିରେ ସମସ୍ତଙ୍କର ସ୍ୱାଗତ। ମୁଇଁ ଶ୍ୟାମଲ। ଇଟା ହଉଛନ୍ ଆମର ମସ୍ତ ଆକ୍ଟର ସାହିଲ, ଇଟା ହଉଛନ୍ ଆମର ଧାସୁ ଆକ୍ଟର ଆକାଶ। ବେଲେ ଇ ଦୁଇ ଜଣ ଆଜିର ଇ ଭିଡ଼ିଓରେ, ତାର୍ ସାଙ୍ଗେ ଆମର କ୍ୟାମେରାର ପଛାଡ଼େ ଅଛନ୍ ବସନ୍ତ, ଇ ତିନି ଜଣ ମିଶିକରି ପରଫର୍ମ କରବେ ଆର୍ ସମସ୍ତଙ୍କୁ ଦେଖାବେ ଯେ ଯେତେ ଲୋକ୍ ମଦ ପିସନ୍, ବେଲେ ମଦ ପିଲା ପରେ ତାଙ୍କର କେନ୍ କେନ୍ ପ୍ରକାରର ଭିତରୁ ଆତ୍ମା ମାନେ ବାହାରକେ ବାହାରସି, ଜଣଙ୍କର ଭିତରେ କେତେ ଗୁଡ଼ାକ ପର୍ସନାଲିଟି ଥିସି, ସବୁ ଆମେ ଏଇ ଭିଡ଼ିଓରେ ଦେଖାମା। ବେଲେ ଏଇ ଭିଡ଼ିଓ କମେଡ଼ି, ମାତ୍ର କମେଡ଼ି, ଏଣ୍ଟରଟେନମେଣ୍ଟ ଲାଗି ଏ ଆଉ ଆୱେରନେସ୍ ଲାଗି ଏ। କେହି ବି ଇ ଭିଡ଼ିଓକେ ଦେଖିକରି ମଦ ପିଇବା ଲାଗି ଇନ୍ସପାୟାର ନାଇଁ ହେବେ। ଇନଫ୍ୟାକ୍ଟ ଆମେ ଚାହେସୁଁ ଯେମାନେ ପିସନ୍ ଏଟା ଦେଖିକରି ପିଇବାର ଛାଡ଼ି ଦଉନ୍। ଆମର ହେତେ ହିଁ ଇ ଭିଡ଼ିଓ ବନାବାର ପଛାଡ଼େ କାରଣ ଅଛେ। ବେଲେ ସମସ୍ତେ ଦେଖ, ଏନ୍ଜୟ କର, ଲାଇକ୍ କର, ସେୟାର କର। ଯେତ୍କି ସେୟାର କରବ, ଆୱେରନେସ୍ ବଢ଼ବା, ଲୋକ୍ ଜାନିପାରବେ ମଦ ପିଲା ପରେ ଲୋକମାନେ କେନ୍ତା କେନ୍ତା ପ୍ରକାରର ଆକ୍ଟିଂ ମାନେ କରସନ୍, କେନ୍ତା କେନ୍ତା ପ୍ରକାରର ତାଙ୍କର ଭିତରେ ପଶୁମାନେ ବାହାରସି। ବେଲେ ଭିଡ଼ିଓ ଦେଖ ଆଉ ଲାଷ୍ଟ ତକ୍ ଦେଖ। ନମସ୍କାର। ନମସ୍କାର।